ନମସ୍କାର, ଜୟ ଜଗନ୍ନାଥ। ଆପଣ ସମସ୍ତଙ୍କୁ ବଡ଼ ଏକାଦଶୀର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଉ ଆଜି ହେଉଛି ବଡ଼ ଏକାଦଶୀ, ମାନେ କାର୍ତ୍ତିକ ଶୁକ୍ଲପକ୍ଷ ଏକାଦଶୀ। ଆଉ ଆଜି ମୁଇଁ ଫେର୍ ଉପାସ ରହିଛେଁ। ଆଉ ଦେଖୁନ୍, ଆଜି ମୁଇଁ କାଣା କାଣା କଲି ଆଉ କେନ୍ କେନ୍ ମନ୍ଦିର୍ ଯାଇକି ପୂଜା କଲି, ସେଟା ଆପଣମାନକେ ମୁଇଁ ବତାବି। ଆଉ ଦେଖୁନ୍, ଇଟା ମୁଇଁ ପହଲେ ଆମର୍ ଘରେ ପୂଜା କରୁଛେଁ, ତାର୍ ପରେ ମୁଇଁ ଘରର୍ ପୂଜା ସରଲେ ମୁଇଁ ମନ୍ଦିର୍କେ ଯିବି। ଆଉ ଦେଖୁନ୍, ଇଟା ମୁଇଁ ଦୁଇ ପ୍ରକାରର୍ ଚନ୍ଦନ ଘୋରିଛେଁ, ଆଉ ଗୁଟେ ହଉଛେ ଲାଲ୍ ଚନ୍ଦନ ଆଉ ଗୁଟେ ଧଲା ଚନ୍ଦନ। ଆଉ ଦେଖୁନ୍, ଇଟା କାଠଟା, ଇଟା ଲାଲ୍ କାଠ ଏ ଆଉ ଇଟା ଧଲା କାଠ, ଦୁଇ ପ୍ରକାରର୍ ଚନ୍ଦନ ଏବେ ମୁଇଁ ଘୋରିଛେଁ। ଆଉ ଚାଲୁନ୍, ପୂଜା ଷ୍ଟାର୍ଟ କର୍ମା। ତ ଇଟା ମୁଇଁ ସବୁ ଫୁଲ ମାନକେ ଭଲ୍ କରି ସଜେଇକି ରେଡି କରିଦଉଛେଁ। ତାର୍ ପରେ ସବୁ ମହାପୁରୁ ମାନକେ ଦେଖୁନ୍ ମୁଇଁ ଗଧଉଛେଁ। ଆଉ ଇଟା ପାଣିରେ ଗଙ୍ଗା ଜଲ୍ ଦେଇକିରି, ଏନ୍ତା ପାଣି ଦେଇକି ମୁଇଁ ଏଖେନ୍ ସବୁ ମହାପୁରୁ ମାନକେ ଗଧଉଛେଁ। ଏଖେନ୍ ଇଟା ସବୁ ମହାପୁରୁ ମାନକେ ମୁଇଁ ଗଧେଇ ସାରିଦେଲି। ତାର୍ ପରେ ଦେଖୁନ୍, ଗୁଟେ କପଡ଼ାରେ ମୁଇଁ ସବୁ ମହାପୁରୁଙ୍କର ଫଟୋ ମାନକେ ମୁଇଁ ଏଖେନ୍ ପୁଛି ଦଉଛେଁ। ଆଉ ଗଲା କାଲର ଇଟା ଟିକା ମାନେ ଥିସି, ସେଟା ଗୁଟେ ସଫା କପଡ଼ାଟେ ଆମେ ଏନ୍ତା ରଖିଥିସୁଁ ଆଉ ଏନ୍ତା ସଫା କରିଦେସୁଁ ଡେଲି। ତାର୍ ପରେ ଫେର୍ ନୂଆ ଚନ୍ଦନ ଲଗାମୁ ଆଉ ଫୁଲ ଫୁଲି ଦେଇକି ସଜାବି। ଆଉ ଏଖେନ୍ ଦେଖୁନ୍, ଇଟା ମୁଇଁ ଚନ୍ଦନ ଲଗଉଛେଁ ସବୁ ମହାପୁରୁ ମାନକେ। ତାର୍ ପରେ ଏଖେନ୍ ମୁଇଁ ସବୁ ମହାପୁରୁ ମାନକେ ଚନ୍ଦନ ଲଗେଇଦେଲି ଆଉ ଦେଖୁନ୍, ଇଟା ଫୁଲ ଫେର୍ ସଜେଇ ସାରିଦେଲିନ। ଇତାର୍ ପରେ ଏଖେନ୍ ମୁଇଁ ଧୂପ ଆଉ ଦୀପ ଦେବି। ଏବେ ଇଟା ମୁଇଁ ଦୀପ ଧୂପ ଦେଇ ସାରିଦେଲି। ତାର୍ ପରେ ଦେଖୁନ୍, ଏଖେନ୍ ମୁଇଁ ଭୋଗ ଲଗାବି। ତ ଚାଲୁନ୍ ଦେଖମା ମୁଇଁ କେନ୍ତା ଭୋଗ ଲଗଉଛେଁ। ତ ଏଖେନ୍ ଇଟା ମୁଇଁ ଭୋଗ ଲଗେଇ ସାରିଦେଲି, ଆଉ ମୋର୍ ଘରର୍ ପୂଜା ସରିଗଲା। ଏଖେନ୍ ଆମେ ଯିମୁ ଆମର୍ ପଡ଼ୋଶୀର କେତେ ଲେଡିଜ୍ ମାନକର୍ ସାଙ୍ଗେ ଜଗନ୍ନାଥ ମନ୍ଦିର୍। ତ ଦେଖୁନ୍, ଏଖେନ୍ ଇଟା ଆମେ ବାହାରି ଗଲୁନ। ଆଉ ଇଟା ଆମର୍ ପାଖର୍ ନାନୀଟେ ଆଁ, ତ ତାଙ୍କର୍ ବୋହୂ। ଆଉ ଚାଲୁନ୍, ଆମର୍ ପାଖର୍ ଏଖେନ୍ ମନ୍ଦିର୍ ମାନକେ ଦର୍ଶନ କର୍ମା। ଆମର୍ ପାଖେ ଗୁଟେ ହନୁମାନ ମନ୍ଦିର୍ ଅଛେ, ସେନେ ପହିଲେ ଦର୍ଶନ କର୍ମୁ। ଆଉ ତାର୍ ପରେ ଆଉ ଗୁଟେ ରାଧାକୃଷ୍ଣ ମନ୍ଦିର୍ ଅଛେ ଆମର୍ ଘରର୍ ସାମ୍ନାରେ। ଚାଲୁନ୍, ସେନେ ଫେର୍ ଦର୍ଶନ କର୍ମା। ଇଟା ଦେଖୁନ୍, ହନୁମାନ ମନ୍ଦିର୍ ଏ, ଇନେ ପହିଲେ ମୁଇଁ ମୁଣ୍ଡିଆ ମାରିଦେଲି। ତାର୍ ପରେ ଏଖେନ୍ ଆମେ ଯିମୁ ରାଧାକୃଷ୍ଣ ମନ୍ଦିର୍। ଆଉ ଦେଖୁନ୍, ଇଟା ମୁଇଁ ଭିତରକେ ଇଟା ଯାଉଛେଁ। ଦେଖୁନ୍, କେତେ ସୁନ୍ଦର ସଜା ହେଇଛେ ଇନେ। ଆଉ ଏବେ କାର୍ତ୍ତିକ ମାସ ଚାଲିଛେ କହିକି ବହୁତ ସୁନ୍ଦର ସଜା ହେଇଛେ, ବହୁତ ଫୁଲ। ଆଉ ସବୁବେଲେ ଏନ୍ତା ଇ ମନ୍ଦିରରେ ବହୁତ ସୁନ୍ଦର ପୂଜା ହେସି। ଆଉ ଏନ୍ତା ସଜା ହେଇଥିସି ଆଉ ମହାପୁରୁ ମାନକେ ଏନ୍ତା ସଜେଇଥିବାରଟା ଦେଖିକି ମନ ଫେର୍ ଖୁସ୍ ଲାଗିଯିସି। ତ ଚାଲୁନ୍, ଭିତରକେ ଯିମା। ଆଉ ଦେଖୁନ୍, ଇନେ ରାଧା ଆଉ କୃଷ୍ଣକେ କେନ୍ତା ଦୁଲିରେ ଝୁଲା ଯାଉଛେ। ତାର୍ ପରେ ମୁଇଁ ଫେର୍ ଟିକେ ଏବେ ରାଧା କୃଷ୍ଣକେ ଦୁଲିରେ ଝୁଲେଇ ଦେଲି। ଆଉ ଝୁଲେଇ ସାରଲା ପରେ ଏଖେନ୍ ମୁଇଁ ମନ୍ଦିର୍ ଭିତରକେ ଯିବି, ମୁଣ୍ଡିଆ ମାରବି। ତ ଚାଲୁନ୍ ଦେଖମା ଭିତରରେ କେତେ ସୁନ୍ଦର ସଜା ହେଇଛେ। ଦେଖବେ ତ କେତେ ସୁନ୍ଦର ଇନେ ସଜା ହେଇଛେ। ଆଉ ଦେଖୁନ୍, ଇଟା ଗୁଟେ ଆମର୍ ପାଖର୍ ମାମାଟେ ଆନ୍, ତାଙ୍କେ କରୁଆ ମାମା କହେଲେ ଇନେ ସମସ୍ତେ ଆମର୍ ପଡ଼ାରେ ଜାନସନ୍। ଆଉ ସେ ସବୁଦିନ ଇ ମନ୍ଦିର୍କେ ଆଏସନ୍ ପୂଜା କରବାର୍ ଲାଗି। ତ ମୁଇଁ ତାଙ୍କେ ଫିର୍ କହେଲି କି ଟିକେ ଦୁଲି ଝୁଲେଇ ଦିଅ, ତୁମର୍ ହେଲେ ମୁଇଁ ଫଟୋ ଉଠାବି କହି। ଆଉ ଏଖେନ୍ ଆମେ ବାହାରିଛୁଁ ଇଟା ଜଗନ୍ନାଥ ମନ୍ଦିର। ଦେଖୁନ୍, ଇଟା କେତେ ବଡ଼୍ ଦୀପଟେ ସଜା ହେଇଛେ ଜଗନ୍ନାଥ ମହାପ୍ରଭୁଙ୍କର୍ ପାଖେ ଆଲତି ଦେବାର୍ ଲାଗି। ଆଉ ଇଆଡ଼େ ମୋର୍ ଇଟା ଆମର୍ ପାଖର୍ ଇଟା କାକି ଶାଶ୍ ଆଁତ୍, ଆଉ ଆମର୍ ବୋହୂ ମାନେ ଆଁତ୍, ମୋର୍ ଦେରେନ୍ ମାନେ ଆଁତ୍, ଆଉ ସମସ୍ତେ ଅଲତା ଲଗଉଛନ୍। ଆଉ କାର୍ତ୍ତିକ ମାସରେ ଏନ୍ତା ଇ ମନ୍ଦିରେ ସମସ୍ତେ ଏନ୍ତା ସଜେଇ ହେସନ୍, ଅଲତା ଲଗାସନ୍। ଆଉ ମୋର୍ ଫେର୍ ଦିନ୍ଟେ ଥିଲା, ମୁଇଁ ଫେର୍ ଲଗଉଥିଲି। ମୁଇଁ ହେଲେ ସବୁ ବର୍ଷ ଆସିକି ଏନ୍ତା ଅଲତା ଲଗଉଥିଲି ଇନେ ସମସ୍ତଙ୍କର୍ ସାଙ୍ଗେ, କିନ୍ତୁ କାଁ କର୍ମା, ଭାଗ୍ୟ ଖରାପ୍। ଛାଡୁନ୍ ସେ କଥା। ଆଉ ଦେଖୁନ୍, ଏଖେନ୍ ଇଟା ଜଗନ୍ନାଥ ମନ୍ଦିର୍ ଆମେ ପହଞ୍ଚି ଗଲୁନ। ଆଉ ଚାଲୁନ୍ ଦେଖମା ଜଗନ୍ନାଥ ମନ୍ଦିର୍ ଭିତରେ କେନ୍ତେ ସୁନ୍ଦର ସଜା ହେଇଛେ। ଆଉ ଇଟା ଗୁଟେ କାଏଁ ପୂଜା ହେଇଥିଲା, ଲକ୍ଷ୍ମୀ ପୂଜା କି କାଣା, ତ ସେ ତାର୍ ଇଟା ସଜା ହେଇଥିଲା ମଣ୍ଡପଟା ବାହାରେ। ଆଉ ଇତାର୍ ସାଇଡ୍‌ରେ ଦେଖୁନ୍, ଏଖେନ୍ ଆମେ ସିଂହଦ୍ୱାର ପାସ୍‌କେ ଆସିଗଲୁନ। ଆଉ ଏବେ ଏଖେନ୍ ଭିତରକେ ଯିମା, ଚାଲୁନ୍। ତ ଏବେ ଇଟା ଜଗନ୍ନାଥ ଦର୍ଶନ ସରିଗଲା, ଆଉ ତାଙ୍କର୍ ଆଲତି ତ ଆପଣମାନେ ଦେଖଲେ କେତେ ସୁନ୍ଦର ଲାଗଲା। ଆଉ ଏବେ ଆମେ ଯିମୁ ମା ଲକ୍ଷ୍ମୀଙ୍କର୍ ମନ୍ଦିର ଆଉ ଗଣେଶଙ୍କର୍ ମନ୍ଦିର। ଆଉ ଇନେ ନା ପ୍ରହର ହଉଥିଲା, ମାନେ କୀର୍ତ୍ତନ ହଉଥିଲା। ତ ଚାଲୁନ୍ ସେଟା ଫେର୍ ଦେଖମା, ବହୁତ ଶାନ୍ତି ଲାଗୁଥିଲା ଦେଖବାର୍ ଲାଗି। ଦେଖଲେ ତ ଏବେ କେତେ ସୁନ୍ଦର ଇନେ ପୂଜା ଚାଲିଛେ। ଆଉ ଏବେ ଆମର୍ ଦର୍ଶନ ସରିଗଲା, ମହାପ୍ରଭୁ ମାନଙ୍କର୍ ଦର୍ଶନ ସରିଗଲା। ତ ଏବେ ଆମେ ବାହାରି ଗଲୁନ ଇଟା ଘରକେ। ଆଉ ଚାଲୁନ୍ ଏବେ ଘରକେ ଯିମା। ଆଉ ମୁଇଁ ଘରେ ଆଉ କାଣା କାଣା କଲି ଆପଣମାନକେ ଏଖେନ୍ ଦେଖାବି। ତ ଏଖେନ୍ ଇଟା ମୁଇଁ ଘରକେ ଆସିଗଲିନ ଦେଖୁନ୍। ଆଉ ମୁଇଁ ଘରକେ ଆସିକି ପହିଲେ ମୋର୍ ସ୍ୱାମୀକେ ପୂଜା କରୁଛେଁ। ଆଉ ଏକାଦଶୀ ଦିନ ଉପାସ ରହେସିଁ, ଆଉ ସବୁ ଏକାଦଶୀ ମୁଇଁ ତାଙ୍କେ ପୂଜା କରସିଁ ଏନ୍ତା। ଆଉ ପୂଜା କରି ସାରଲା ପରେ ଯେନ୍ଟା ହେଲେ ଭୋଗ ଲଗେଇକି ମୁଇଁ ଖାଏସିଁ। ଆଉ କାଣା କର୍ମା, ସେ ଯେନେ ଫେର୍ ଥାଉନ୍, ଆମକେ ଆଶୀର୍ବାଦ ଦଉଥାଉନ୍। ମୁଇଁ ତ ସବୁବେଲେ ହେଟା ହିଁ ଭାବସିଁ, ମୋର୍ ଦୁହି ଛୁଆକେ ତାଙ୍କର୍ ଆଶୀର୍ବାଦ ସବୁବେଲେ ଥାଉ। ଆଉ ମୁଇଁ ତାଙ୍କର୍ ଫଟୋଟା ଆମର୍ ରୁମ୍‌ରେ ହିଁ ରଖିଥିସି। ଆଉ ମୋର୍ ଦୁହି ଛୁଆକେ ବାପା କେନ୍ଟା କହିଲେ ମୁନ୍ ଫିର୍ ଜାନସି, ତାଙ୍କର୍ ଫଟୋଟା ଦେଖାସି। ମୁଇଁ କେନ୍ ଭିଡିଓରେ ଆପଣମାନକେ ଥରେ ଦେଖାବି ସେଟା। ମତେ ଦେଖିକି ବହୁତ ଇମୋସନାଲ୍ ଲାଗ୍ସି, କିନ୍ତୁ କାଁ କରବି, ବାପା ତ ବାପା ନା। ତ ମୁଇଁ ଏଥିଲାଗି ମତେ କିଛି ନି ଲାଗେ, ମୁଇଁ ଦେଖେଇ ଦେସି। କାଇଁ ସେ ତୋର୍ ବାପା କହେଲେ ପୁରା ଫଟୋକେ ଯାଇକିରି ମୁନ୍ କେନ୍ତା ଦେଖାସି। ମୁଇଁ ନେକ୍ସଟ ଭିଡିଓରେ କେବେ ଗୁଟେ ଆପଣମାନକେ ମୁଇଁ ଦେଖାବି ସେଟା। ଆଉ ଭଲ୍ ତ ନାଇଁ ଲାଗେ, କିନ୍ତୁ ମୁଇଁ ସବୁବେଲେ ମୋର୍ ଛୁଆକେ ତ ତାର୍ ବାପାର ପରିଚୟ ତ ଦେବି ନା। ଆଉ ହେଇଟା ଭାବିକି ମୁଇଁ ତାଙ୍କେ ହେଲେ ମୋର୍ ରୁମ୍‌ରେ ମୁଇଁ ରଖିଥିସି ତାଙ୍କର୍ ଫଟୋଟା। ତ ଆଜିର୍ ଭିଡିଓଟା ଇନେ ରଖୁଛେଁ। ଭଲ୍ ଲାଗିଥିଲେ ନିଶ୍ଚୟ ଜଣେଇବେ। ଆଉ ରହିଲି, ନମସ୍କାର।